ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର ଓ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭିଡ଼ିଓଟେ ଯେନ୍ଟାକି ଆନିକରି ଆଇଛେ। ଆପଣମାନେ ଲାଇଭ୍ ଡେମୋ ଯେନ୍ଟାକି ଦେଖିପାରୁଛନ୍, ଯେନ୍ଟାକି ଧାନ ବିହିଡ଼ା ଚାଲିଛେ ଓ ଆମେ ଏଟା ଯେନ୍ଟାକି ଧାନ ବିହିଡ଼ୁଛୁଁ, ଯେନ୍ଟାକି ଦେଖିପାରୁଥିବେ ଧାନ ବିହିଡ଼ା କେନ୍ ହିସାବେ ହଉଛେ ଯେ। ଓ ଡାଇରେକ୍ଟ ଆପଣମାନେ ଲାଇଭ୍ରେ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଜାଣିପାରୁଛନ୍। ଯଦି ଆପଣମାନେ ପାୱାର ୱିଡର କିଣବାର୍କେ ଚାହୁଁଛନ୍, ପାୱାର ୱିଡରଟେ କିଣଲେ ମୋର୍ ଯେନ୍ଟାକି ଜମିରେ ଯେନ୍ଟାକି ମୁଇଁ ଭଲସେ ଚାଷ୍ କରିପାରସିଁ ବୋଲି ଯଦି ଆପଣମାନେ ଭାବୁଛନ୍, ପାୱାର ୱିଡର ଯଦି କିଣବାର୍ ଆଗରୁ ଆପଣମାନେ ଧ୍ୟାନ ଦେବେ ଯେ କେନ୍ କମ୍ପାନୀର ପାୱାର ୱିଡର ଭଲ୍ ବାହାରୁଛେ ଓ ପେଟ୍ରୋଲର କିଣବାକେ ଚାହୁଁଛନ୍ କିମ୍ବା ଡିଜେଲର କିଣବାକେ ଚାହୁଁଛନ୍, ସେଟା ଆଗକୁ ଧ୍ୟାନ ଦେବେ। ଓ ଯଦି ଆପଣମାନେ ଯଦି ଜମି 3 ଏକରରୁ ଯଦି 5 ଏକର ଭିତରେ ଯଦି ଚାଷ୍ କରୁଛନ୍ କିମ୍ବା ଧାନ୍ ଚାଷ୍ କରୁଛନ୍ କିମ୍ବା ପନିପରିବା ଯଦି ଚାଷ୍ କରୁଛନ୍ ବୋଇଲେ କେନ୍ ସାଇଜ୍ର କିଣଲେ ଆପଣମାନକେ ଭଲ୍ ହେବା, ସେଟା ବି ଆପଣମାନେ ଧ୍ୟାନ ଦେବେ। ଓ ପହେଲା କରି ଯେନ୍ଟାକି ଦେଖୁନ୍, ପହେଲା ମସିନ୍କେ କିଣବାର୍ ପୂର୍ବରୁ କମ୍ପାନୀକେ, କେନ୍ ବ୍ରାଣ୍ଡର, କେନ୍ କମ୍ପାନୀର, ସବୁ କିଛି ଆଗ ଭିଡ଼ିଓ ମାଧ୍ୟମରେ ଦେଖିନେବେ ଓ କିମ୍ବା ଲୋକମାନକେ ପଚରେଇ କରି ଯେନ୍ଟାକି ଆପଣମାନେ ମସିନ୍ କିଣି ନେବେ, ଯେନ୍ଟାକି ଆପଣମାନେ ହଇରାଣ ନାଇଁ ହେବେ, ଆଉ ମସିନ୍ଟା ବି ଭଲଟା ପାଇବେ, କମ୍ପାନୀ ଭଲ୍ କମ୍ପାନୀ ଆନବେ, ଯେନ୍ଟାକି ସବୁଦିନ ପାଇଁ ଆପଣମାନେ ଯେନ୍ଟାକି ପାୱାର ୱିଡରରେ ଯେନ୍ଟାକି ଚାଷ୍ କରିପାରବେ। ଏବେ ଯେନ୍ଟାକି ଦେଖବେ, ଯେନ୍ଟାକି ଲୋକର୍ ମାନକେ ଯେନ୍ଟାକି ମୂଲିଆ ନି ମିଲବାର୍ କିମ୍ବା ଭୂତି ନି ମିଲବାର୍ କାମ୍ କରବାର୍ ଲାଗି ଓ ଏଛେନ୍ କାଦୋ କରବାର୍ ଲାଗି କିମ୍ବା ଧାନ୍ ବିହିଡ଼ବାର୍ ଲାଗି ବି ଯେନ୍ଟାକି ହଲ୍ ବି ନି ମିଲବାର୍, ସେଥିର୍ଲାଗି ବହୁତ ପ୍ରୋବ୍ଲେମ୍ ହଉଛେ ସମସ୍ତଙ୍କୁ। ହେଥିର୍ ଲାଗି ଯେନ୍ଟାକି ଛୋଟ୍ ଗାଡ଼ିରେ ଯଦି ଆପଣମାନେ ରଖ୍ବେ, ଯଦି ପାୱାର ୱିଡରଟେ, ଯେନ୍ଟାକି ଆପଣମାନେ ନିଜର୍ ଜମିକେ ଭଲସେ ଚାଷ୍ କରିପାରବେ। ସେଥିର୍ ଲାଗି ଇଟା ଯେନ୍ଟାକି ଆପଣମାନଙ୍କର ଲାଗି ଭିଡ଼ିଓଟା ଆନିକରି ଆଇଛେଁ। ଯଦି ଆମର୍ ଚ୍ୟାନେଲ୍କେ ଆପଣମାନେ ନୂଆ କରି ଆଇଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ଏବେ ଦେଖମା କେନ୍ କମ୍ପାନୀର ପାୱାର ୱିଡର। ମେସିନ୍ଟା ଦେଖିପାରୁଥିବେ, ଇଟା ଯେନ୍ଟାକି ପାୱାର ୱିଡର X1 power, ଯେନ୍ଟାକି X1 କମ୍ପାନୀର ଇଟା ଯେନ୍ଟାକି ପାୱାର ୱିଡର, ଇଟା ଯେନ୍ଟାକି 9 HPର ପାୱାର ୱିଡର ଦେଖିପାରୁଥିବେ। ଇଟା ଯେନ୍ଟାକି ଡିଜେଲର। ଓ ଯଦି ଦେଖମା ଟାଙ୍କି ହିସାବେ ବୋଇଲେ 5ରୁ 7 ଲିଟର ପର୍ଯ୍ୟନ୍ତ ଇଟା ଯେନ୍ଟାକି ଡିଜେଲ ଇଠାନେ ଭରି ପାରବେ। ଓ ଘଣ୍ଟା ପିଛା ଯେନ୍ଟାକି 1 ଲିଟର ପଡୁଛେ, ଯେନ୍ଟାକି ଖର୍ଚ୍ଚ ହେବା। ଓ ଆରାମସେ ଯେନ୍ଟାକି ଆପଣମାନେ ଇଟା ଯେନ୍ଟାକି ନେବାର୍ ଲାଗି ବାଇକ୍ରେ ଯେନ୍ଟାକି ବନ୍ଧା ହଉଛେ, ଯେନ୍ଟାକି ଧାନ୍ ବିହିଡ଼ବାରଟା। ଆମେ ଯେନ୍ଟାକି ଆପଣମାନକେ ଲାଇଭ୍ ମୁଇଁ ଭିଡ଼ିଓ ମାଧ୍ୟମରେ ଯେନ୍ଟା ଦେଖେଇଛେଁ, ଧାନ୍ ବିହିଡ଼ା ହଉଥିଲା ଓ ଇ ଗାଡ଼ିରେ ଯେନ୍ଟାକି ଧାନ୍ ବିହିଡ଼ା ହଉଥିଲା, ଆପଣମାନେ ଦେଖିପାରିଥିବେ, ଧାନ୍ ବିହିଡ଼ା ବି ବହୁତ ବଢ଼ିଆ ହଉଛେ। ଆପଣମାନେ ଯେନ୍ଟାକି ପନିପରିବା ବି ଚାଷ୍ କରୁଛନ୍, ପନିପରିବା ବି ଚାଷ୍ କରିପାରବେ। ଇ ଜାଗାରେ ଯେନ୍ଟାକି ଦେଖବେ ବୋଇଲେ ଲୁଟାଭେଟର ଦଉଛନ୍ ଓ ଧାନ୍ ବିହିଡ଼ବାର୍ ଲାଗି ମସିନ୍ ଦିଆ ହଉଛେ। ଓ ପଛଆଡ଼େ ଯଦି ଆପଣମାନେ କପା ଚାଷ୍ କରୁଛନ୍ କିମ୍ବା ପନିପରିବା ଚାଷ୍ କରୁଛନ୍, ଯେନ୍ଟାକି ନଙ୍ଗଲ ଦିଆ ହଉଛେ। ଓ ଇ ଜାଗାରେ ଯଦି ଆପଣମାନେ ପାଣି ସିଷ୍ଟମ୍ କରବେ, ପାଣି ଲଗାବାର ସିଷ୍ଟମ୍ ବୋଇଲେ ବି ଆପଣମାନେ ପାଣି ବି ଲଗେଇ ପାରବେ। ଯେନ୍ଟାକି ଦେଖିପାରୁଛନ୍ ପାୱାର ୱିଡର ମଡେଲ୍ ନେମ୍ ଯେନ୍ଟାକି X1 115 ଯେନ୍ଟା ଲେଖା ହେଇଛେ। ଓ ଆପଣମାନେ ଡିଟେଲ୍ ଦେଖୁନ୍, ଇନ ତାରଟା ଯେନ୍ଟାକି ମେନ୍ ଚାର୍ଟ ଯେନ୍ଟାକି ଅଛେ, ଓ ଇନ ଟୋଟାଲ୍ ଲେଖା ହେଇଛେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଆପଣମାନକେ ଡାଇରେକ୍ଟ ମଡେଲ୍ର ନାଁ ବି ଦେଖେଇ ଦେଇକରି ଟୋଟାଲ୍ ଯେନ୍ଟାକି ଲେଖା ହେଇଛେ, ଇନେ ସବୁ କିଛି ଆପଣମାନେ ଦେଖିପାରବେ। ମାନେ 3ରୁ 5 ଏକର ପର୍ଯ୍ୟନ୍ତ ଆପଣମାନେ ଯେନ୍ଟାକି ବହୁତ ବଢ଼ିଆ ସେ ଚାଷ୍ କରିପାରବେ। ଯଦି ଧାନ୍ ବିହିଡ଼ବାକେ ଚାହୁଁଛନ୍, 1 ଘଣ୍ଟାରେ ହିଁ ଆପଣମାନେ 1 ଏକର ଧାନ୍ ବିହିଡ଼ି ପାରବେ। କାଦୋ କରବାକେ ଚାହୁଁଛନ୍ ବୋଇଲେ ବି 1 ଏକର ପର୍ଯ୍ୟନ୍ତ 1 ଘଣ୍ଟାରେ ଏକା ଆପଣମାନେ ଯେନ୍ଟାକି କାଦୋ କରିପାରବେ। ବହୁତ ବଢ଼ିଆଟା ଯେନ୍ଟାକି X1 power ୱିଡର। ଓ ଆପଣମାନେ ଯଦି ସବସିଡ଼ିକେ ଯଦି ଚାହେଁବେ ବୋଇଲେ ଆପଣମାନକେ ଯେନ୍ଟାକି 90-95 ଯେନ୍ଟାକି ସବସିଡ଼ି ଆସୁଛେ। ଯଦି ଆପଣମାନେ କ୍ୟାସ୍ କିଣିବାକେ ଚାହୁଁଛନ୍ ବୋଇଲେ ଆପଣମାନେ 60ରୁ 65 ହଜାର ଟଙ୍କା ଭିତରେ ଯେନ୍ଟାକି ଆପଣମାନେ ଇ ମସିନ୍କେ କିଣି ପାରବେ। ଅନଲାଇନ୍ ମାଧ୍ୟମରେ ବି କିଣି ପାରବେ ଓ ଆପଣମାନେ ଯେନ୍ଟାକି ଯାଇକରି କ୍ୟାସ୍ରେ ବି କିଣି ପାରବେ। ଇଟା ଯେନ୍ଟାକି ଆପଣମାନେ ଦେଖିପାରୁଛନ୍, ଇଟା ଇ ମସିନ୍ ଯେନ୍ଟାକି ଆମେ କଳାହାଣ୍ଡିରୁ ଯେନ୍ଟାକି ଭବାନୀପାଟଣାରୁ ଯେନ୍ଟାକି କିଣା ହେଇଛେ, ଆପଣମାନକେ ମୁଇଁ କହିଦଉଛେଁ। ଇ ମସିନ୍ଟା ଭବାନୀପାଟଣାରୁ ଯେନ୍ଟାକି କିଣା ହେଇଛେ, କଳାହାଣ୍ଡି ଡିଷ୍ଟ୍ରିକ୍ଟରୁ। ଓ ଆପଣମାନେ ଇ ଠାନ୍କେ ବି ଆସିକରି ଆପଣମାନେ କିଣି ପାରବେ ଓ ଆପଣଙ୍କର ଏରିଆରେ ବି କିଛି ଜାଗାରେ ବି କିଣି ପାରବେ। ଯଦି ଆମର ଭିଡ଼ିଓ ଆପଣମାନକେ ଯଦି ପସନ୍ଦ ଆସୁଛେ, ଜରୁର ଲାଇକ୍, ସବସ୍କ୍ରାଇବ୍।